ସଫ୍ଟ ଲାଇଫ୍ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନକୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ଆପଣମାନକୁ ଦେଖାମି ଗୁଟେ ଟେଷ୍ଟି ଆଉ ହେଲ୍ଦି ନାସ୍ତାର ରେସିପି। ତ ଆସୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଜି ବନାମା ବେସନ ପକୋଡ଼ିର ଅଲ୍ଟରନେଟିଭ୍ ବେସନ ପିଠା। ବେସନ ପିଠା ବନାବାର୍ ଲାଗି ଇଟା ଦେଖୁନ୍, ପହଲା ପିଆଜକେ ଏନ୍ତା ଛୋଟ୍ ଛୋଟ୍ କରି କାଟି ନେଇଛେଁ। ଇଟା ନିକେ ଶୀତ୍ ମାସେ ଯେନ୍ ମିଲସି ସେ ସିଜନାଲ୍ ପିଆଜ୍ ଯେନ୍, ହେଟାକେ ଇଟା ଏନ୍ତା କାଟିଛେଁ ଦେଖୁନ୍। ଆଉ ବଡ଼୍ ପିଆଜଟେ ବି କାଟିଛେଁ। ଆଉ ଇଟା 250 ଗ୍ରାମ ପାଖାପାଖି ହେବା, ଇଟା ବେସନ ନଉଛେଁ। ଆଉ ଇଟା ତାର୍ ଟେଷ୍ଟ ହିସାବେ ଇନ ନୁନ୍ ଦେଇଦେମା। ତାର୍ ପରେ ଇନ ନିକେ ଟିକେ ସୋଢ଼ା ବି ଦେଇଦେମି। ଆଉ ବେସନ ପକୋଡ଼ି ବନାଲେ ଯେନ୍ତା ପେଷ୍ଟ ବନାସୁଁ, ଇଟା ବି ହେନ୍ତା ପେଷ୍ଟଟେ ବନାମି, ଦେଖବେ। ଇଟା କାଟିକରି ରଖିଥିଲା ପିଆଜକେ ଇନ ଦେଇଦେମା। ତାର୍ ପରେ ନିକେ ଇନ ପାଣି ଦେଇକରି ବେସନ ପକୋଡ଼ି ଛାନଲେ ଯେନ୍ତା ଗୁଟେ ପେଷ୍ଟଟେ ବନା ଯାଏସି, ଏବେ ହେନ୍ତା ପେଷ୍ଟଟେ ବନାମା। ଇଟା ଦେଖୁନ୍, ବେସନ ଆଉ ପିଆଜକେ ଭଲସେ ଏନ୍ତା ମିକ୍ସ କରି ଦେଉଛେଁ। ତାର୍ ପରେ ନିକେ ଇନ ଧନିଆ ପତର୍ ବି ଦେଇଦେମା। ତ ଦେଖୁନ୍, ଏନ୍ତା ଛୋଟ୍ ଛୋଟ୍ କରି କାଟି କରି ନିକେ ଇନ ଧନିଆ ପତର୍ ଦେଇକରି ବି ଏଟାକେ ମିଶେଇ ଦେମା। ଏବେ ଦେଖୁନ୍, ଇଟା ବେସନ ପିଠାର ପେଷ୍ଟ ପୁରା ରେଡି ହେଇଗଲାନ। ଏବେ ଗୁଟେ ତାୱା ଗରମ କରି କରି ନିକେ ଇନ ତେଲ୍ 1 ଚାମଚ ଦେମା, ଆଉ ତାୱାରେ ଭଲସେ ତେଲ୍‌କେ ଲଗେଇ ଦେମା ସବୁଆଡ଼େ। ଦେଖୁନ୍, ବହୁତ କମ୍ ତେଲ୍‌ରେ ନିକେ ଗୁଟେ କେତେ ଟେଷ୍ଟି ନାସ୍ତା ବନିକରି ରେଡି ହେଇଯିବା। ତ ଦେଖୁନ୍, ଇଟା ତେଲ୍‌କେ ପୁରା ତାୱାରେ ଭଲସେ ଲଗେଇ ଦଉଛେଁ ଇଟା ସବୁଆଡ଼େ। ତାର୍ ପରେ ନିକେ ଗ୍ୟାସ୍‌ର ଫ୍ଲେମ୍‌କେ ପୁରା ଲୋ କରିଦେମା। ଆଉ ଯେନ୍ ଆଲୁ ଟିକ୍କି ବନାସନ୍, ହେନ୍ତା ଏଇ ବେସନର ପେଷ୍ଟକେ ନିକେ ଇନ ଛୋଟ୍ ଛୋଟ୍ କରି ଛୋଟ୍ ପିଠା, କେକ୍ ଏନ୍ତା ବନାମା, ଦେଖବେ। ଦେଖୁନ୍, ଏଟା ନିକେ ପାରେକେ ଚାରଟା ବନଲା। ତାର୍ ପରେ ଏଟାକେ କଭର କରିଦେମା ଆଉ 5 ମିନିଟ୍ ଛାଡ଼ିଦେମା। ତାର୍ ପରେ ଏଟାକେ ଦୁହି ସାଇଡ୍‌କେ ସେଁକି ଦେବାର୍ ଲାଗି ଏଟା ଫେର୍ ଉଲ୍ଟେଇ ଦେମା। ଆଉ ଉଲ୍ଟେଇ କରି ବି ନିକେ 2-3 ମିନିଟ୍ କଭର କରିଦେମା। ଆଉ ଗ୍ୟାସ୍‌ର ଫ୍ଲେମ୍‌କେ ପୁରା ଲୋ ରଖିଥିବେ, ତ ଭଲସେ ଏଟା ଫୁଲସି ଆଉ ବହୁତ ସଫ୍ଟ ବନସି। ଦେଖୁନ୍, କେନ୍ତା ଗୁଟେ ସାଇଡ୍ ପୁରା ସେଁକି ହେଇଗଲାନ। ଆଉ ନିକେ ଇନ ଯଦି ତେଲ୍ କମ୍ ଥିବା ବୋଲେ ନିକେ ଆର୍ ଟିକେ ତେଲ୍ ପଛେ ବି ଇନ ଦେଇକରି ଭଲସେ ସେଁକି ଦେବେ। ତ ଏଇଟା ଦେଖୁନ୍, ଏଇଟା ତାର୍ ଚଟନି ବନାବାର୍ ଲାଗି ନିକେ ଏଇଟା ମୁଇଁ ଟମାଟୋ ତିନଟାକେ ଏଇଟା ପହଲା ବଏଲ୍ କରିଦେଇଥିନି। ତାର୍ ପରେ ଅଦା, ଲେସୁନ୍ ଆଉ କଞ୍ଚା ମିର୍ଚା, ଧନିଆ ପତର୍ ଆଉ ପୁଦିନା ପତର୍ ଦେଇକରି ଏଇଟା ଗୁଟେ ଚଟନିଟେ ବାଟ୍ମି ଇନ ଖାଇବାର୍ ଲାଗି। ଇଆଡ଼େ ଦେଖୁନ୍, ଏଇଟା ବନିକରି ରେଡି ହେଇଗଲାନ। ଇଟା ନିକେ ଚଟନିର୍ ସାଙ୍ଗେ ଖାଇଲେ ବହୁତ ଟେଷ୍ଟ ଲାଗ୍ସି। ଆଉ ସକାଲୁ କମ୍ ତେଲରେ ଏନ୍ତା ଟିଫିନ୍ ଖାଇଲେ ଭଲ୍ ଲାଗ୍ସି ଆଉ ବଡି ଲାଗି ଭଲ୍ ବି। ଆପଣମାନକୁ ମୋର୍ ବେସନ ପିଠାର ରେସିପିଟା ଭଲ୍ ଲାଗିଥିଲେ ନିକେ ଭିଡିଓରେ ଗୁଟେ ଲାଇକ୍‌ଟେ କରବେ ଆଉ ଏନ୍ତା ଭିଡିଓ ଦେଖବାର୍ ଲାଗି ଚାହୁଁଥିଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥିବେ। ତ ଦେଖୁନ୍, କେତେ କମ୍ ତେଲରେ ନିକେ ଏନ୍ତା ନାସ୍ତାଟେ ଏଇଟା ସକାଲୁ ବନେଇ କରି ଖାଇ ପାରବେ। ବେସନ ପକୋଡ଼ି ବନାଲେ ନିକେ ବହୁତଟେ ଅଏଲି ରହେସି, ତ ତାର୍ ଅଲ୍ଟରନେଟିଭ୍‌ରେ ଆପଣମାନେ ଏନ୍ତା ବେସନ ପିଠା ବନେଇ କରି ଖାଇ ପାରବେ।